ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣଙ୍କ ସାମ୍ନାଥି ଆସିଛେଁ କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ନେଇକରି, କିଛି ନୂଆ ସମ୍ବାଦ ନେଇକରି। ଆପଣମାନେ ଜାଣିଛନ୍, ମୁଇଁ ସେ ସବୁ ଖବର ଆପଣମାନଙ୍କର ଲାଗି ନେଇକରି ଆଏସି, ଯେନ୍ ସବୁ ଖବର ଆପଣଙ୍କର ଜାନବାର ହକ୍ ଅଛେ, ଆଉ ଯେନ୍ ସବୁ ଖବର ମୁଖ୍ୟ ଧାରାର ମିଡ଼ିଆ ଆପଣଙ୍କର ଲାଗି ନେଇକରି ନି ଆସେ, ୟା ଯଦି ନେଇକରି ଆସଲେ ବି ସେ ପ୍ରକାର ବିଶ୍ଳେଷଣ ନେଇକରି ନି ଆସେ, ସେଥିର୍ ଲାଗି ମୁଇଁ ଆପଣଙ୍କର ଲାଗି ସେ ସବୁ ଖବର ନେଇକରି ଆଏସି। ଦର୍ଶକ ବନ୍ଧୁ, ଭିଡ଼ିଓ ଯଦି କେତେବେଲେ ଲମ୍ବା ହେଇଯାଉଛେ ହେଲେ ନିଶ୍ଚିତ ଭାବରେ ଆପଣମାନେ ଷ୍ଟାର୍ଟିଂନୁ ଏଣ୍ଡ ଯାଏ ଦେଖୁନ୍, କାଏଁଯେ ସବୁ ଖବର ମାନେ ସର୍ଟ, ଆଜକାଲି ଯେନ୍ ରିଲ୍ ଟାଇପ୍ ଚାଲିଛେ, ସେଥିର୍ ହିସାବରେ ହେଇ ନି ପାରେ। କାଏଁଯେ ଖବର ଜାନବାର ଲାଗି ଦରକାର ହେଲେ ଆପଣଙ୍କର ସ୍ୱାର୍ଥ ଲାଗି ହିଁ ଖବର ଆଏ, ଆଉ ଆପଣକେ ଟିକେ ପେସେନ୍ସ ରଖି ପଡ଼ବା, ଆଉ ନିଶ୍ଚିତ ଭାବରେ ଆପଣ ଯଦି ପେସେନ୍ସ ରଖବେ ହେଲେ ଆପଣଙ୍କର ହିଁ କାମ ଥି ଆସବା ସେ ଖବର। ଦର୍ଶକ ବନ୍ଧୁ, ଦେଖୁନ୍, ଏଖେନ୍ ଯେନ୍ ଯତ୍ରା ଯାଇଛେ, ହେଲେ ସେ ଯତ୍ରା ଗୁଟେ ଯେନ୍ ଆଉଟସୋର୍ସିଂ କର୍ମଚାରୀ ଅଛନ୍, ତାଙ୍କର ତ ନାଁ ନି କହେଁ, ଆଉଟସୋର୍ସିଂ କର୍ମଚାରୀ ଅଛନ୍, ସେ ମେନ୍ କେନ୍ଦ୍ରୀଭୂତ ହେଇକରି ଇ ଯତ୍ରାଥି ରହିଗଲେ। ଆଉ ହୁଏତ ବିଭିନ୍ନ ଲୋକ୍ ସେଟା ଜାନି ନି ପାରନ୍, ଆମେ ଆଖେ ପାଖେ ଥିଲୁ କହିକରି ଜାଣିଛନ୍। ଆଉ ସେ ଆଉଟସୋର୍ସିଂ କର୍ମଚାରୀ ବିଭିନ୍ନ ସରକାରୀ ଅଫିସର ଉପରେ ବି ଦାଉ ସାଜୁଥିଲେ। ଭାବୁନ୍, ଗୁଟେ ଆଉଟସୋର୍ସିଂ କର୍ମଚାରୀ, ଯିଏ କି କ୍ଲର୍କ ହିସାବରେ ବି ଆଉଟସୋର୍ସିଂ କର୍ମଚାରୀ ଅଛନ୍, ସେ ମାନେ ସେ ITDA ନୁ ନେଇକରି, ଆପଣଙ୍କର DRDA ନୁ ନେଇକରି ସମସ୍ତ ସରକାରୀ ଡିପାର୍ଟମେଣ୍ଟକେ ମାନେ ସରକାରୀ ଅଧିକାରୀ ମାନେ ଉଚ୍ଚସ୍ତରୀୟ ଅଧିକାରୀ ବାଗିର୍ ମାନେ ତାଙ୍କେ ଡାଇରେକ୍ସନ୍ ବି ଦେଇ ଦଉଥିଲେ କଲେକ୍ଟର କହିଛନ୍ କହିକରି। ସେଟା ଅଲଗା କଥା ଦର୍ଶକ ବନ୍ଧୁ, ସେ ବିଷୟରେ ତ ପୁଙ୍ଖାନୁପୁଙ୍ଖ ଆମେ କଥା ହେମା ନିଶ୍ଚିତ ଭାବରେ ପରବର୍ତ୍ତୀ ସମୟରେ, ଯେ କେନ୍ତା ଆଉଟସୋର୍ସିଂ କର୍ମଚାରୀ ମାନକେ ଅଫିସର ମାନେ ବି କେନ୍ତା ଡରୁଛନ୍ କହିକରି, ସେଟା ଅଲଗା ଦିନେ କଥା ହେମା। କିନ୍ତୁ ଆଜିର୍ ବିଷୟବସ୍ତୁ ହଉଛେ ଯେ ଯେନ୍ତା କି ଥମ୍ବନେଲ୍ ଥି ଆପଣମାନେ ଦେଖଲେ ସମ୍ବର୍ଦ୍ଧନା, ସମ୍ବର୍ଦ୍ଧନା ବିଷୟରେ ଆମେ ନିଶ୍ଚିତ ଭାବରେ କିଛି କଥା ହେମା। କାଏଁଯେ କି ଇଟା ହଉଛେ ଗୁଟେ ଯେନ୍ ଷ୍ଟେଜ୍ ଥିଲା, ସେଟା ହଉଛେ ଜିଲ୍ଲା ସ୍ତରୀୟ ଷ୍ଟେଜ୍, ଜିଲ୍ଲା ସ୍ତରୀୟ ପ୍ରୋଗ୍ରାମ, ଜିଲ୍ଲା ସ୍ତରୀୟ କାର୍ଯ୍ୟକ୍ରମ। ଆଉ ନିଶ୍ଚିତ ଭାବରେ ସମ୍ବର୍ଦ୍ଧନା ଯେନ୍ ଦିଆ ହେଇଛେ, ତାର୍ ଉପରେ ଆମେ କଥା ହେମା। ଦର୍ଶକ ବନ୍ଧୁ, ମୁଇଁ ଯାହା ଜାନିକେ ଯେ ପାଇଲି ଯେ ଯେନ୍ ଷ୍ଟେଜ୍ ଉପରେ ସମ୍ବର୍ଦ୍ଧିତ କରିକେ ଯେ ପ୍ରାୟ ବିଭିନ୍ନ କ୍ଷେତ୍ରରେ ଯେନ୍ମାନେ ଉଲ୍ଲେଖନୀୟ କାମ କରିଛନ୍, ସେମାନକେ 78 ଜଣଙ୍କର ନାଁ ଆସିଥିଲା। ଆଉ 78 ଜଣଙ୍କର ଭିତରୁ ବହୁତ କମ୍ ଲୋକକେ ବି ସେନେ ସମ୍ବର୍ଦ୍ଧିତ କରାଗଲା। କିନ୍ତୁ ଯଦି ବ୍ଲକ ଲେବୁଲନୁ 78 ଲୋକର ନାଁ ଆସିଥିଲା ବେଲେ କଟାଗଲା କାଁଜେ? ନିଶ୍ଚିତ ଭାବରେ ଯେନ୍ମାନେ ଉଲ୍ଲେଖନୀୟ କାମ କରିଛନ୍, ସେମାନକେ ସମସ୍ତଙ୍କେ ଡେ ବାଇ ଡେ କରିକିରି ଦେଇଦେବାର ଥିଲା। ଯଦି ଆମେ ଏତ୍କି ବଡ଼ ସୁନ୍ଦରଗଡ଼ ଜିଲ୍ଲାରେ 17ଟା ବ୍ଲକ ଅଛେ, ଯେନେ ଯଦି 17ଟା ବ୍ଲକ ଥି 78 ଲୋକକେ ଆମେ ଯଦି ବର୍ଷକ ସମ୍ମାନିତ କରି ନି ପାରୁଛୁଁ, ହେଲେ ଆମେ ଆଉ କାଣା କରିପାରମା? ସେ ବିଷୟରେ ଯେତେବେଲେ ମୁଇଁ କହେଲି ଯେ କାଁଜେ କିଛି ଲୋକକେ ସେନୁ ବାଦ୍ ଦିଆଗଲା, ହେଲେ ମତେ ଉତ୍ତର ମିଲଲା ଯେ ଜିଲ୍ଲାପାଳ ମନା କରଲେ କହିକିରି। ବେଲେ ଜିଲ୍ଲାପାଳ କାଁଜେ ମନା କରଲେ, ସେଟା ବି ମାନେ ନିଶ୍ଚିତ ଭାବରେ ଜିଲ୍ଲାପାଳ ଉତ୍ତର ରଖବାର କଥା ଯେ କାଏଁ କାଜେ ଯଦି ବ୍ଲକ ଲେବୁଲନୁ ଆଇଛେ, ନିଶ୍ଚିତ ଭାବରେ BDO ମାନେ ପରୀକ୍ଷା ନିରୀକ୍ଷା କରିକିରି ମାନେ ନାଁ ପଠେଇଥିବେ, କିନ୍ତୁ ଜିଲ୍ଲାପାଳକେ ସେ ନାଁ ସବୁ କାଟବାର ଅଧିକାର କିଏ ଦେଲା? ହୁଏତ ଜିଲ୍ଲାପାଳ ମାନେ ଫାଇନାଲ କରବାର ଲୋକ୍ ଆନ୍ ଯେ ସେ କିଏ ପାଏବା, କିଏ ନି ପାଏବା। କିନ୍ତୁ କାଣା BDO ମାନେ ଯେନ୍ ମାନେ OAS officer ଅଛନ୍, ସେମାନେ ମିଛ୍ ନାଁ ଗରା ଦେଇଛନ୍, ମାନେ ରେକମେଣ୍ଡ କରିଛନ୍ କେଁ? ନିଶ୍ଚିତ ଭାବରେ ମତେ ଯାହା ଲାଗୁଛେ ଏନ୍ତା ତ ହେଇ ନି ଥିବା। ଆଉ ଯଦି ନି ହେଇ ହେଲେ ଜିଲ୍ଲାପାଳକେ ସେମାନଙ୍କର ନାଁ କାଟବାର ଅଧିକାର କିଏ ଦେଲା? ନିଶ୍ଚିତ ଭାବରେ ଇଟା ଆଗାମୀ ଦିନ ଥି ଜନା ପଡ଼ବା। ତାରପରେ ସମ୍ବର୍ଦ୍ଧନା କଥା ଦେଖୁଁ ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ମାନେ ବହୁତ ଲୋକକେ ସମ୍ବର୍ଦ୍ଧିତ କରବାର କଥା, କାଏଁଯେ କି ଇଟା ମୁଇଁ ଯେନ୍ତା କହେଲି ଜିଲ୍ଲା ସ୍ତରୀୟ ଗୁଟେ ବଡ଼ ପ୍ରୋଗ୍ରାମ ଆଏ। ଆଉ ସମସ୍ତଙ୍କେ ଯେତେ ଲୋକ୍ ଆମର ଇନେ ଅଛନ୍, ମାନେ ଯେନ୍ମାନେ ଉଲ୍ଲେଖନୀୟ କାମ କରୁଛନ୍, ଯେନ୍ତା ମୁଇଁ କାଏଲ୍ କହେଲି ଯେ ଯତ୍ରା ଲାଗି ଯେନ୍ମାନେ କାମ କରୁଛନ୍, ତାଙ୍କେ ବି ସମ୍ବର୍ଦ୍ଧନା ଦେବାର କଥା, ନିଶ୍ଚିତ ଭାବରେ ଦିଆଗଲା। କିନ୍ତୁ ଗୁଟେ ସେ ପରିବହନ ବିଭାଗକେ ଭୁଲିଗଲେ ନିଶ୍ଚିତ ଭାବରେ। ଆଉ ଯେନ୍ଟା ବି ମତେ ଲାଗଲା ଯେ ସ୍ୱାସ୍ଥ୍ୟ ବିଭାଗ ବି ସଚେତନ ରହିଥିଲା, ନିଶ୍ଚିତ ଭାବରେ କୌଣସି ଅଘଟଣ ନି ଘଟି, କିନ୍ତୁ ସେମାନେ ବି ସଚେତନ ରହିଥିଲେ, ହୁଏତ ତାଙ୍କେ ବି ସମ୍ବର୍ଦ୍ଧିତ କରବାର କଥା। ହୁଏତ ସେମାନେ କାମ କରବାର ଲାଗି ପଇସା ନଉଛନ୍, କିନ୍ତୁ ସେବାକେ ତାଙ୍କର କେଭେ ମାନେ ମନା କରାଯାଇ ନି ପାରେ। ହେଥିର୍ ଲାଗି ହୁଏତ ତାଙ୍କେ ବି ସମ୍ବର୍ଦ୍ଧିତ କରବାର କଥା। ଦେଖୁନ୍, ଯେନ୍ ସେଲିବ୍ରିଟି ଗୁରା ଆଉଛନ୍, ତାଙ୍କେ ଗାଡ଼ି ଯୋଗାବାର ନୁ ସବୁବେଲେ ଗାଡ଼ି ଯୋଗଉଛନ୍ ପରିବହନ ବିଭାଗ। ମାନେ ଆପଣ ଇଲେକ୍ସନ୍ କହୁନ୍ କି ଯାଁଟା କହୁନ୍, ମାନେ ସେମାନେ ଫୋନ୍ ମାରୁନ୍ ସାର୍ ପ୍ରଶାସନକେ ଯାନବାହନ ବିଭିନ୍ନ ଯୋଗଉଛନ୍, ସେଟା ଆପଣଙ୍କର କେନ୍ ନେତା ମନ୍ତ୍ରୀ ଆସୁନ୍ ଆଉ କି ଯିଏ ଆସୁନ୍, ମାନେ ଯଦି ସରକାରୀ ହିସାବରେ ଗାଡ଼ି ଦରକାର ହେଲା, ପରିବହନ ବିଭାଗ ଯୋଗଉଛେ। ତାର୍ ସାଙ୍ଗେ ସାଙ୍ଗେ ଆପଣ ଦେଖୁଥିବେ ଯେ ସବୁବେଲେ ଆପଣଙ୍କର ସ୍ୱାସ୍ଥ୍ୟ ବିଭାଗ ବି ସଚେତନ ରହୁଛେ, କିନ୍ତୁ ତାଙ୍କେ ସେନେ ସମ୍ବର୍ଦ୍ଧନା ଦିଆଗଲା କାଏଁ? ନିଶ୍ଚିତ ଭାବରେ ମୋର୍ ଦେଖବାର୍ ସେ ତ ଦିଆ ନି ଯାଇ। ଯଦି ଦିଆଯାଇଛେ, ଆପଣମାନେ ନିଶ୍ଚିତ ଭାବରେ କମେଣ୍ଟ ମାଧ୍ୟମରେ ଜଣାଉନ୍। ତାରପରେ ଦର୍ଶକ ବନ୍ଧୁ ଦେଖୁନ୍, ବର୍ଷେରେ ଆମର ଯଦି କୌଣସି ଜିଲ୍ଲାରେ, ମାନେ ଆମର ଜିଲ୍ଲାରେ କୌଣସି ବ୍ଲକରେ ଯଦି କୌଣସି ଲୋକ୍ ଶହୀଦ ହେଇଛନ୍, ଶହୀଦ ମାନେ ପୋଲିସ ବିଭାଗରେ ଥାଉନ୍ କି ଆର୍ମିରେ ଥାଉନ୍ କି ଅର୍ଦ୍ଧସୈନିକ ବଳରେ ଥାଉନ୍, ଯଦି କୌଣସି ଲୋକ୍ ତାଙ୍କର ଶହୀଦ ହେଇଛନ୍, ନିଶ୍ଚିତ ଭାବରେ ତାଙ୍କେ ବି ତାଙ୍କର ପରିବାରକେ ମାନେ ସମ୍ବର୍ଦ୍ଧିତ କରବାର୍ କଥା। କାଏଁଯେ କି ତାଙ୍କର ସେବା ବି ଅତୁଳନୀୟ। କାଏଁଯେ କି ହେନ୍ତା ଲୋକକେ ବି ଖୁଜା ଯିବାର କଥା, ଶହୀଦର ପରିବାର ମାନକେ ବି ସମ୍ମାନ ଆମେ ଦେବାର କଥା। ବର୍ଷେ ଥି ନିଶ୍ଚିତ ଭାବରେ ସୁନ୍ଦରଗଡ଼ର ଲୋକ୍ ବି ମାନେ ଯେନ୍ ମାନେ ଆର୍ମି ଫାର୍ମିରେ ଅଛନ୍, ସେମାନେ ଶହୀଦ ହଉଛନ୍, ପୋଲିସ ବିଭାଗରେ ଅଛନ୍, କାର୍ଯ୍ୟରତ ହିସାବରେ ବି ତାଙ୍କର ମୃତ୍ୟୁ ହଉଛେ, ତାଙ୍କେ ବି ସମ୍ବର୍ଦ୍ଧିତ କରବାର କଥା। ଦର୍ଶକ ବନ୍ଧୁ, ସେଟା ବହୁତ ଜରୁରୀ ହେ। ହୁଏତ କୌଣସି ଅଫିସରକେ ଇଥିର୍ ଲାଗି ଦାୟୀ କରାଯାଇ ନି ପାରେ କି ଇତିହାସ ତାଙ୍କେ ଦାୟୀ ନି କରେ। ଦାୟୀ କରବା କାହାକେ? ସୁନ୍ଦରଗଡ଼ ମାଏଟ୍‌କେ, ଯେ ସୁନ୍ଦରଗଡ଼ ମାଏଟ୍ ସେମାନକେ ଉଚିତ ସମ୍ମାନ ଦେଇ ନି ପାରଲା କହିକରି। ହେଥିର୍ ଲାଗି ସୁନ୍ଦରଗଡ଼ିଆ ହିସାବ ଥି ମତେ ସେ ଜିନିଷଟା ଖରାପ ଲାଗଲା ଯେ ଆମେ ସୁନ୍ଦରଗଡ଼ବାସୀ ଯେନ୍ ମାନେ ସେବା ଦଉଛନ୍, ବାହରର୍ ଜିଲ୍ଲାନୁ ବି ଆସିକରି ସେମାନେ ଆମର ସୁନ୍ଦରଗଡ଼ ଲୋକ୍ ଲାଗି କାମ କରୁଛନ୍, ନିଶ୍ଚିତ ଭାବରେ ସେମାନେ ଆମର୍ ଲାଗି ବହୁତ କିଛି ଆନ୍। ଆମେ ହୁଏତ ତାଙ୍କେ କିଛି ଦେଇ ନି ପାରୁଁ, କିନ୍ତୁ ସମ୍ମାନ ତ ଦେଇ ପାରମା, ତାଙ୍କେ ସମ୍ବର୍ଦ୍ଧିତ ତ କରି ପାରମା ଏତ୍କି ବଡ଼ ଯତ୍ରା ଷ୍ଟେଜ୍ ଥି। କିନ୍ତୁ ପ୍ରଶାସନ ସେଠି ଫେଲ୍ ମାରିଛେ। ଆମେ ନିଶ୍ଚିତ ଭାବରେ ସୁନ୍ଦରଗଡ଼ର ଲୋକମାନଙ୍କର ମନ ଭଲ୍ ଆଏ, ଆପଣମାନେ ବି ଜାନଛନ୍, ଇଟା ଅଫିସର ମାନଙ୍କର ଲାଗି ଭୂସ୍ୱର୍ଗ ଆଏ। କିନ୍ତୁ ଯେନ୍ ଅଫିସର ମାନେ କାମ କରୁଛନ୍, ଯେନ୍ ସରକାରୀ ଅଧିକାରୀ ମାନେ କାମ କରୁଛନ୍, ତାଙ୍କେ ନିଶ୍ଚିତ ଭାବରେ ସମ୍ମାନ ଆମର ଦେବାର କର୍ତ୍ତବ୍ୟ ଆଏ। କିନ୍ତୁ ଜିଲ୍ଲା ପ୍ରଶାସନ ହୁଏତ ସମସ୍ତଙ୍କେ ନୋଟିଫାଏ କରି ନି ପାରି ୟା ସେ ମାନେ ତାଲିକାଭୁକ୍ତ କରି ନି ପାରି ଯେ ସମସ୍ତଙ୍କେ ସମ୍ବର୍ଦ୍ଧନା ଦେବା କହିକିରି। ଆଗାମୀ ଦିନ ଥି ମତେ ଯାହା ଅନୁମାନ ଲାଗୁଛେ, ଏ ସବୁ ଜିନିଷଟା ସୁଧରବା କହିକିରି। କାଏଁଯେ କି ପ୍ରଶାସନକେ ଆମେ ଅନେକ କିଛି ସଜେସନ୍ ଦେଇଥିଲୁ ମିଟିଂ ସମୟରେ, କିନ୍ତୁ ପ୍ରଶାସନ ମାନେ ବହୁତ କିଛି ଜିନିଷ ତାର୍ ମନ ଇଚ୍ଛା କଲା, ଯେନ୍ତା କି ମୁଇଁ ମୋର ପୁରୁଣା ଭିଡ଼ିଓରେ କହିଥିଲି ଯେ ସରକାରୀ ଅଧିକାରୀ ମାନେ ତାଙ୍କର ମୋନୋପୋଲି କଲେ। ବହୁତ ଲୋକ୍ ସେବା କରୁଛନ୍ ଆମ ସୁନ୍ଦରଗଡ଼ର, ତାଙ୍କେ ସମ୍ବର୍ଦ୍ଧିତ କରବାର କଥା। ଯେନ୍ତା କି ଦିନେ ଦୁଇ ଦିନ ଆଗରେ ଗୁଟେ ଆପଣ ଦେଖୁଥିବେ ଯେ ଗୁଟେ ହତ୍ୟାକାଣ୍ଡଟେ ଘଟିଗଲା। ନିଶ୍ଚିତ ଭାବରେ ମାନେ ସେଟା ବହୁତ ଦୁଃଖର ବିଷୟ, କିନ୍ତୁ ସେ ପୌରପାଳିକାର କାମରେ ଥିଲେ, ସେ ଯେ ଆପଣ ମାନେ ସଫେଇ କର୍ମଚାରୀମାନଙ୍କର ସୁପରଭାଇଜର ଥିଲେ, ସେ ବାବଲି କାକ ମହୋଦୟ, ଯିଏକି ମୃତ୍ୟୁବରଣ କରିଯାଇଛନ୍। କାରଣ ଯେନ୍ଟା ବି ହଉ, ତାଙ୍କର ପର୍ସନାଲ ରିଜନ୍ ହଉ କି ଯେନ୍ଟା ହଉ, ତାଙ୍କର ହତ୍ୟାକାଣ୍ଡ ହୋଇଥିଲା, କିନ୍ତୁ ସେ କାମରେ ଥିଲେ, ସେ ସେନର୍ ଛକରେ ସଫେଇ କାମ ଦେଖୁଥିଲେ। ଆଉ ନିଶ୍ଚିତ ଭାବରେ ସଫେଇଟା ଆମର୍ ସମାଜ ଲାଗି କେତେ ଜରୁରୀ ଆପଣ ବି ଜାନୁଥିବେ। ହେଥିର୍ଲାଗି ମୁଇଁ ଯାହା ଭାବୁଥିଲି, ତାଙ୍କେ ବି ୟା ତାଙ୍କର ପରିବାରକେ ବି ମାନେ ସେନେ ସମ୍ବର୍ଦ୍ଧିତ କରବାର୍ କଥା। କାଏଁଯେ କି ଆମକେ ସେ ସେବା ଦେଇ ଦେଇ ସେନେ ତାଙ୍କର ମୃତ୍ୟୁବରଣ ହେଇଛେ। ହୁଏତ ଯଦି ସେନେ ତାଙ୍କର କାମ ନି ଥିତା, ସଫେଇ କାମରେ ସେ ନିୟୋଜିତ ନି ଥିତେ, ହୁଏତ ସେମାନେ ଘରେ ଥିତେ, ହେଲେ ହୁଏତ ସେ ହତ୍ୟା ହେବାର୍ନୁ ବଞ୍ଚି ଯାଇଥିତେ। କିନ୍ତୁ ଦର୍ଶକ ବନ୍ଧୁ ଦେଖୁନ୍, ସେଟା ତ ଗୁଟେ ଦୁସରା କଥା ଯେ ଆମେ ସାଧାରଣ ଲୋକକେ ମାନେ ସୁରକ୍ଷା ପ୍ରଦାନ କରବାରେ ପ୍ରଶାସନ ଫେଲ୍ ହେଲା। ମାନେ କେହି ନିଜର କାମ ବି ଆରାମସେ ଯାଇକରି, ସମସ୍ତଙ୍କର ପର୍ସନାଲ ଦୁଶମନୀ ରହୁଛେ କେନ୍ତା, କିନ୍ତୁ ମୁଇଁ ସେଦିନ ଯେନ୍ତା କହିଥିଲି, ସମସ୍ତେ କାଣା PSO ଧରିକିରି ବୁଲବେ? ନିଶ୍ଚିତ ଭାବରେ ଅସମ୍ଭବ କଥା ଏ କି ପୁଲିସ ସମସ୍ତଙ୍କେ ମାନେ ସିକ୍ୟୁରିଟି ଦେବାର ସମ୍ଭବ ବି ନୁହେଁ। କିନ୍ତୁ ଆଟମୋସ୍ଫିୟର ହେବାର କଥା ସେ ଭଳିଆ ଯେ ପୁଲିସର ଡର ରହେବାର କଥା। ସେଦିନ ଇତାର ଉପରେ ଆମେ କଥା ହେଇଥିଲା। ଦର୍ଶକ ବନ୍ଧୁ, ସମ୍ବର୍ଦ୍ଧନାଟା ଗୁଟେ ଏନ୍ତା ଜିନିଷ୍ ଆଏ ଯେ ସମସ୍ତେ ଲାଳାୟିତ ଥିସନ୍ ତାଙ୍କେ ସମ୍ବର୍ଦ୍ଧିତ କରବାର କଥା। କାଏଁଯେ କି ମା ମାଏଟ୍‌ର କାମ କରୁଛନ୍ ଯେହେତୁ, ସମସ୍ତଙ୍କେ ସେ ସାବାସୀ ନିଶ୍ଚିତ ଭାବରେ ଦରକାର। ନିଶ୍ଚିତ ଭାବରେ ଜିଲ୍ଲା ପ୍ରଶାସନ ଇତାର ଲାଗି ସଚେତନ ହେବାର କଥା। କିନ୍ତୁ ଜିଲ୍ଲା ପ୍ରଶାସନ ଯେନ୍ ଘାଏ ଘାଏ ଟିକେ ମୋନୋପୋଲି କରିଦେସି, ସେଥିର୍ ଲାଗି ଆମକେ ମାନେ ଭିଡ଼ିଓ ବନାବାର ଲାଗି ବାଧ୍ୟ ହେଇକା ଯେ ପଡ଼୍ସି। ଆପଣ ଜାନିଛନ୍ ଯେ ଇ ସବୁ ଖବର ମାନେ ହୁଏତ ଆପଣକେ କେହି ନି ଦିଅନ୍, କେନ୍ ନ୍ୟୁଜ୍ ପେପର ନି ଦିଏ କି କେହି ଆପଣଙ୍କର ଯେନ୍ ଚ୍ୟାନେଲ୍ ସବୁ ଅଛନ୍ ସେମାନେ ଆପଣକେ ନି ଦିଅନ୍। ଆରେ ଭାଇ, ଚିନ୍ତା କରୁନ୍, ଇଟା ପ୍ରଶାସନ ଲାଗି ଦୁଇ ଲାଇନ୍ ଆଏ ଯେ ଯେନ୍ ମାନେ ବରଷ ସାରା ଆପଣଙ୍କର ଚାପଲୁସି କରୁଛନ୍, ଯେନ୍ ମାନେ ଆପଣଙ୍କର କଥା ହିସାବରେ ନ୍ୟୁଜ୍ ଛାପୁଛନ୍, ସେମାନଙ୍କର ଆପଣଙ୍କର ଯେନ୍ମାନେ ପ୍ରଚାର ପ୍ରସାର କରୁଛନ୍, ତାଙ୍କେ ତ ଆପଣମାନେ ସମ୍ବର୍ଦ୍ଧିତ କରୁନ୍। ହୁଏତ ଆମେ କେତେ ଲୋକ୍ ଯେନ୍ ସାମ୍ବାଦିକ ଅଛୁଁ, ଆମେ ବିଭିନ୍ନ କାର୍ଯ୍ୟକେ ସମାଲୋଚନା କରୁଛୁଁ ପ୍ରଶାସନର, ହୁଏତ ଆମେକେ ସାଇଡ୍ ଲାଇନ୍ କରିଦିଅ, କିନ୍ତୁ ଯେନ୍ମାନେ ଆପଣଙ୍କର ଚାପଲୁସି କରୁଛନ୍, ତାଙ୍କେ ହେଲେ ସମ୍ବର୍ଦ୍ଧିତ କର। ନିଶ୍ଚିତ ଭାବରେ କରବାର୍ କଥା, ସାମ୍ବାଦିକ ଭାଇମାନକେ ବି ସମ୍ବର୍ଦ୍ଧିତ କରବାର୍ କଥା, କିନ୍ତୁ ପ୍ରଶାସନ ସେଟା ବି ଭୁଲିଗଲା। କାଏଁ ଯେ କି କିଛି ଅଫିସର ଚାହିଁଲେ ଯେ ସେମାନକେ ସମ୍ବର୍ଦ୍ଧିତ କରା ନାଇଁ ଯାଉ, କିନ୍ତୁ ତାର୍ ବାବଦରେ ସମ୍ବର୍ଦ୍ଧିତ କାହାକେ କରାଯାଉଛେ? ଯେନ୍ତା କି ମୁଇଁ କହିଥିଲି, ଓରମାସ୍ ବାଲାକେ ସମ୍ବର୍ଦ୍ଧିତ କରାଯାଉଛେ। ମୁଇଁ ନି କହବାର୍ ନି କରବାର୍ କଥା, କିନ୍ତୁ କେନ୍ ଓରମାସ୍କେ ଆପଣମାନେ ସମ୍ବର୍ଦ୍ଧିତ କରୁଛନ୍? ଯେନ୍ ଓରମାସ୍କେ ସମ୍ବର୍ଦ୍ଧିତ କରୁଛନ୍, ସେ ଓରମାସ୍ ହଉଛେ ଯିଏ କି ହିସାବ କିତାବ ନି ଦେବାର୍ ଯେ ଗତ ଯତ୍ରା ଥି କେନ୍ତା କେନ୍ତା କାଣା ଖର୍ଚ୍ଚା ହେଇଥିଲା, ଅଡ଼ିଟ୍ ରିପୋର୍ଟ ନି ଦେବାର୍ କି କେତେ କାଣା ଖର୍ଚ୍ଚା ହେଇଥିଲା କି ହିସାବ କିତାବ ନିନ, ଟେଣ୍ଡର ଫେଣ୍ଡର କାଣା ହେଇଥିଲା ହିସାବ କିତାବ ନିନ, କିନ୍ତୁ ଓରମାସ୍କେ ତାଙ୍କର୍ ଟିମ୍କେ ସମ୍ବର୍ଦ୍ଧିତ କରାଯାଉଛେ। ଚିନ୍ତା କରୁନ୍, ମାନେ ଯାହାକେ ସମ୍ବର୍ଦ୍ଧିତ କରବାର୍ କଥା ତ ନି କରବାର୍, ମାନେ ଅନେକ ଲୋକକେ ଛାଡ଼ି ଦିଆଯାଇଛେ, ଅନେକ ଲୋକକେ ସମ୍ବର୍ଦ୍ଧିତ ବି କରାଯାଇଛେ, ସେଥିର୍ଲାଗି ପ୍ରଶାସନକେ ବି ସାଧୁବାଦ। କିନ୍ତୁ ଯଦି ଓରମାସ୍କେ ଆପଣମାନେ ସମ୍ବର୍ଦ୍ଧିତ କରୁଛନ୍, ଯିଏକି ହିସାବ କିତାବ ନି ଦେବାର୍, ଏଖେନ୍ ବି ଅନେକ ଗୁଡ଼ିଏ ଖର୍ଚ୍ଚା ହେଇଛେ। ଯଦି ଗତ ବର୍ଷ 2024ରେ ଯଦି ଓରମାସ୍ ହିସାବ କିତାବ ନି ଦେଲା ବେଲେ ଇ ବରଷ ବି ହିସାବ କିତାବ ଦେବା କାଏଁ? ନିଶ୍ଚିତ ଭାବରେ ନି ଦିଏ। କାଏଁ କି ଆପଣ ଦେଖିଲେ ଟେଣ୍ଡର ପ୍ରକ୍ରିୟାର କିଛି ଠିକ୍ ଠିକନା ନିନ, କୌଣସି ଟେଣ୍ଡର ନି ହେଇ କହିକିରି ସେମାନେ ଯେନ୍ତା RTI ମାଧ୍ୟମରେ ମତେ ସୂଚନା ପ୍ରଦାନ କରିଛନ୍। ବେଲେ ଯଦି ଯତ୍ରା ଟ୍ରାନ୍ସପରେଣ୍ଟ ନିନ ହେଲେ କେନ୍ ହିସାବରେ, ମାନେ ଚିନ୍ତା କରୁନ୍, କେନ୍ ହିସାବରେ ସେମାନକେ ସମ୍ବର୍ଦ୍ଧିତ କରାଗଲା? କାଏଁ କି ଏଖେନ୍ 5 ଦିନ ଲାଗି ଯଦି ତାଙ୍କେ ସମ୍ବର୍ଦ୍ଧିତ କରାଯାଉଛେ ଓରମାସ୍କେ, ବେଲେ ନିଶ୍ଚିତ ଭାବରେ ବରଷ ସାରା ଯେନ୍ମାନେ କାମ କରୁଛନ୍, ତାଙ୍କେ ବି ସମ୍ବର୍ଦ୍ଧିତ କରବାର୍ କଥା। ହୁଏତ ଭୁଲ ଚୁକ୍ ରହିଯିସି ଅନେକ କଥା, କିନ୍ତୁ ସମାଲୋଚନା ତ କରି ପଡ଼ବା, ଯେହେତୁ ଆମର ଇଟା କାମ ଆଏ, ଯେ କିଏ କାମ କରୁଛେ କି ନି କରୁଛେ। ଯିଏ ଯଦି ଭଲ୍ କାମ କରୁଛେ, ତାଙ୍କର ବି ବାହବାହି ଆମେ ଦଉଛୁଁ ବିଭିନ୍ନ ସମୟରେ, କିନ୍ତୁ ଯିଏ କେନ୍ସି କାମ ନି କରବାର୍ ହେଲେ ଯଦି ହାମକେ ନିଶ୍ଚିତ ଭାବରେ କହି ପଡ଼ବା। ସେ ଓରମାସ୍ କେନ୍ତା କାମ କରୁଛେ, ନିଶ୍ଚିତ ଭାବରେ ମୁଇଁ RTI ମାଗଲି ବେଲେ ଜାନି ପାରଲି। ଆଉ କେନ୍ ପ୍ରକାର ତାଙ୍କେ ସମ୍ବର୍ଦ୍ଧିତ କରାଗଲା କାଲ୍ ଆପଣମାନେ ନିଶ୍ଚିତ ଭାବରେ ଦେଖିଥିବେ। କିନ୍ତୁ ମାନେ ସୈନିକମାନଙ୍କର ପରିବାରମାନକେ ଛଡ଼ାଗଲା, ପରିବହନ ବିଭାଗକେ ଛଡ଼ାଗଲା, ସ୍ୱାସ୍ଥ୍ୟ ବିଭାଗକେ ଛଡ଼ାଗଲା, ସାମ୍ବାଦିକମାନକେ ବି ଛଡ଼ାଗଲା, ସମ୍ବର୍ଦ୍ଧନା ଦିଆ ନି ଗଲା। କାରଣ ତାଙ୍କର କାମ କିଛି ନୁହେଁ, ବରଷ ସାରା ସେମାନେ କିଛି ନି କରି? ଦର୍ଶକ ବନ୍ଧୁ, ଇ ପ୍ରଶ୍ନ ମୁଇଁ ଆପଣଙ୍କର ଲାଗି ଛାଡ଼ିକିରି ରଖଲି। ଆଉ ଯେନ୍ ଓରମାସ୍କେ କାଁଜେ ମାନେ ସମ୍ବର୍ଦ୍ଧିତ କରାଗଲା, ନିଶ୍ଚିତ ଭାବରେ ସେଥିର୍ ଲାଗି ଆପଣମାନେ କମେଣ୍ଟ ମାଧ୍ୟମରେ କହୁନ୍ ଯେ ସମ୍ବର୍ଦ୍ଧିତ କରୁଛନ୍ ତ ଠିକ୍ ଭାବରେ ସମ୍ବର୍ଦ୍ଧନା ଦଉନ୍ ନିଶ୍ଚିତ ଭାବରେ। ଆଉ ସମ୍ବର୍ଦ୍ଧିତ ନି କରବାର୍ ତ ବହୁତ ଖରାପ କଥା ଏ। କାଁଜେ କି ଆମର୍ ସୁନ୍ଦରଗଡ଼ର ମା ମାଏଟ୍ ଇଥିର୍ ଲାଗି ବଦନାମ ହଉଛେ। ସବୁ ପୁଅର ଅଧିକାର ଅଛେ ମାର ବାହବାହି ପାଏବାର୍। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ତାକେ ଲାଇକ୍ କରୁନ୍, ସେୟାର କରୁନ୍, ୟୁଟ୍ୟୁବ୍ ଭିଡ଼ିଓକେ ଲାଇକ୍ କରୁନ୍, ଫେସବୁକ୍ ଭିଡ଼ିଓକେ ଲାଇକ୍ କରୁନ୍। ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ଆପଣମାନେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଆପଣ ଯଦି ଚାହୁଁଛନ୍ ଏନ୍ତା ନିର୍ଭୀକ, ନିରପେକ୍ଷ ଆଉ ସତ୍ ଖବର ଆପଣମାନଙ୍କର ନେ ପହଞ୍ଚୁ, ହେଲେ ଏଇ ଭିଡ଼ିଓ ଗୁଡ଼ାକ ବହୁତ ମାତ୍ରାରେ ସେୟାର କରୁନ୍। ଆଉ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତାକେ ଜଏନ୍ କରୁନ୍। ଆଉ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତାକେ ବହୁତ ମାତ୍ରାରେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଯେତ୍କି ପାରୁଛନ୍ ସବସ୍କ୍ରାଇବର ବଢ଼ଉନ୍, ହେଲେ ଆପଣଙ୍କର ନେ ସବୁବେଲେ ଖବର ପହଞ୍ଚବା, ପ୍ରଶାସନର କାନ୍କେ ବି ଖବର ପହଞ୍ଚବା। ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।